ଭାଇମାନେ, ଜୟ କିଷାନ, ନମସ୍କାର। ଆଜି ଗୁଟେ ନୂଆ ଜିନିଷଟେ ଦେଖୁନ୍ ଆପଣମାନେ। ଯେନ୍ମାନେ ଟ୍ରେଡିସନାଲ୍ ଗୁଡ଼ ବନଉଥିଲେ, ସେମାନେ ତ ଜାନିଥିବେ। ଇଟା ଯେନ୍ ଛୁପା ହଉଛେ, ଯେନ୍ ଗୁଡ଼କେ ଉତିଲା ବେଲେ, ଇଟାକେ ତାଲ୍ ପତ୍ରୀରେ ବନା ହେସି, ତାଲ୍ ଗଛର ତାର୍ ପତ୍ରରେ ବନା ହେସି। ଆପଣମାନେ ଇତେ କାଣା ବୋଲସନ୍ ଯେ, ମାନେ ନିଜର୍ ଗାଁରେ ପଚରଉନ୍, ଯେନ୍ମାନେ ଟିକେ ବୟୋଜ୍ୟେଷ୍ଠ ଲୋକମାନେ ଅଛନ୍, ସେମାନେ ଜାନିଥିବେ। ଆଜିକାଲି ତ ପ୍ରାୟ ଉଭି ଗଲାନ ଗୁଡ଼ ରାନ୍ଧବାଟା ଗାଁ ମାନକେ ସବୁ। ମାନେ ଆମେ ବଞ୍ଚେଇକିରି ରଖିଛୁଁ ଗୁଟେ ଟ୍ରେଡିସନାଲ୍ ଜିନିଷଟାକେ, ନାହେଲେ ଅଲମୋଷ୍ଟ ସବୁ ଯାକ ପ୍ରାୟ ଉଭି ଗଲାନ ଗାଁ ଗଣ୍ଡାରୁ। ଇଟାକେ କାଣା ବୋଲସନ୍, ଆପଣମାନେ ଗାଁରେ ପଚରଉନ୍। ଇଟା ଗୁଟେ ବହୁତ ଉପଯୋଗୀ ଜିନିଷ। ଗୁଡ଼ ଯେନ୍ମାନେ ବି ରାନ୍ଧୁଥିବେ କିମ୍ବା ରାନ୍ଧିଥିବେ ଅତୀତରେ, ସେମାନେ ଜାନିଥିବେ, ଇଟା ନାଇଁ ହେଲେ ଗୁଡ଼ ରନ୍ଧା ବହୁତ ଡିଫିକଲ୍ଟ ହେସି ଆଉ ବହୁତ ଲମ୍ବା ଟାଇମ୍ ଲାଗ୍ସି। କିନ୍ତୁ ଇଟା ଯଦି ଥିବା ବୋଇଲେ ଇଟା ଟିକେ ଟିକେ ଏମିତି ଛୁପି ଦଉଥିଲେ ଜଲ୍ଦି ଗୁଡ଼ ହେଇଯାଏସି। ଆପଣମାନେ ପଚରଉନ୍ ଗାଁରେ ଆଉ ମାନେ କମେଣ୍ଟ କରୁନ୍, ଇଟା କାଣା ବୋଲସନ୍ ଯେ, ପୁରା ଏକ୍ଜାକ୍ଟ ପୁରା କାଣା ବୋଲସନ୍ ଯେ। ମୁଇଁ ଏତ୍କି ବି କହିଦଉଛେଁ, ଇଟା ତାଳପତ୍ରରେ ଏକା ବନା ହେସି। ଏଟା ଦେଖୁନ୍, ଇଟା ଗୁଡ଼ ଇଏ ହେଇଯିବା, ଆଉ ଏଇଟା ହେବାର ଉପରେ ଅଛେ, ସାଡ଼େ ବି ଗୁଟେ ବସିଛେ। ଆଉ ଦେଖୁନ୍, ସାଡ଼େ ମାନେ କେନ୍ତି କେତେ ଯତ୍ନ କଲେ ଯାଇକିରି ଗୁଡ଼ ରାନ୍ଧି ପାରବେ ଯେ। ଦେଖୁନ୍, ଇଟା ଆଜି ଯେନ୍ଟା ପ୍ରୋସେସିଂ ହେଇଛେ, ସବୁ ଯାକ ଇଟା ଚିରି ଚିରିକିରି ସେ କୁସାରୀ ତାର୍ ମାନେ ଚୁପା ଗୁଡ଼ାକେ ଚିରି ଚିରିକିରି ଶୁଖା ହଉଛେ। ହେଟା 2 ଦିନ ଶୁଖଲା ପରେ ଫେର୍ ଏନ୍ତା ଜାଳେଣୀ ଭାବେ ସେଟା ବ୍ୟବହାର ହେବା। ସେ କାଠର୍ ସାଙ୍ଗେ କିଛି ଜାଳେଣୀ ଯଦି, ମାନେ ଇତାର୍ ସାଙ୍ଗେ କିଛି ଯଦି ଜାଳେଣୀ ହେବା, ସେ କାଠ ଟାଇପ୍ର ବଏଲେ ଟିକେ ଜଲ୍ଦି ମାନେ ଗୁଡ଼ ଟିକେ ହେସି ଆଉ ଟିକେ ଫୁରସତ୍ ବି ମିଲସି। ନାହେଲେ ବହୁତ ପରିଶ୍ରମ, ଖାଲି ଏ କୁସାରୀ ଚୁପାରେ ରାନ୍ଧବାଟା ବହୁତ ଡିଫିକଲ୍ଟ ବି। ଦେଖୁନ୍, ଇଟା ଆଜି ମାନେ ଆଖୁ ପେଡ଼ା ସରିଗଲାନ। ଜୟ କିଷାନ ଭାଇମାନେ।